ଜୟ ଜଗନ୍ନାଥ ସାଙ୍ଗମାନେ, ଆଶା କରୁଛେ ଆପଣମାନେ ସମସ୍ତେ ଭଲରେ ଥିବେ। ଇଟା ଭାବୁଥିବେ ଆପଣମାନେ ଇଟା କାହିଁ ପଲେଇ ଆସିଛନ୍ କହିକିନା। ଇଟା ମୋର୍ ନାନୀର୍ ପୁଅର ରିଙ୍ଗ ସେରିମୋନି କରବାର୍ ଲାଗି ଆମେ ବ୍ରଜରାଜନଗରକେ ପଲେଇ ଆସିଛୁଁ। ଆଉ ସାଙ୍ଗମାନେ, ଇଟା ପଛଆଡ଼େ ଯେନ୍ ବସିଛନ୍ ମୋର୍ ନାନୀ ଆତ୍, ଆଗକେ ଆପଣମାନକେ ମାନେ ବହୁତ କିଛି ଜିନିଷ୍ ଦେଖବାର୍କେ ମିଲବା। ବାକି ବହୁତଟେ ଜିନିଷ୍ ମିସ୍ ବି କରିଦେଲି, ଯେନ୍ଟା କି ଆମେ ଆସିକିନା ସୁନ୍ଦରଗଡ଼ର ବନଦୁର୍ଗା ମନ୍ଦିର୍ନେ ସମସ୍ତେ ଗୁଟେନେ ଭେଟ୍ଘାଟ୍ ହେଲୁଁ। ସେନୁ ଆମର୍ ସାତଟା ନା ଆଠଟା ଗାଡ଼ି ଲାଇନ୍କେ ଲାଇନ୍ ଆସ୍ଲା। ତାପରେ ଇନେ ଗୋଡ଼୍ ଧୁଆ ଧୁଇ ହେଲା। ଇ ସବୁ କିଛି ଆଉ ଭିଡ଼ିଓ ନି ବନେ, ମିସ୍ କରିଦେଲି। ଇନେ ବସ୍ଲା ପରେ ନାନୀ କହେଲେ, "ଭିଡ଼ିଓ ବନଉଛୁ କି ନି ସେୟାର କରବାର୍ ଲାଗି?" ବେଲେ ନି ତ ବନାବାର୍ କହେଲି। ତାର୍ ପରେ ଫିର୍ ଷ୍ଟାର୍ଟ କରିଦେସି ଭିଡ଼ିଓ, ଯେନ୍ଟା କି ଇ ସବୁ ଦିନ୍ ମାନେ ଆଉ ପଛେ ଥୁଡ଼ି ନା ମିଲବା କାଁ କହୁନ୍। ବେଲେ ସେଥିର୍ଲାଗି ଗୁଟେ ସବୁଦିନର୍ ଲାଗି ରହିଯିବା ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ କହିକିନା ଇଟା ମୁଇଁ ଭିଡ଼ିଓ ଷ୍ଟାର୍ଟ କରିଦେଇଛେଁ। ଆଉ ଆଶା କରୁଛେଁ ଆପଣମାନକେ ବି ବହୁତଟେ ଭଲ୍ ଲାଗ୍ବା ବୋଲି। ସର୍ବ କ୍ଲେଶୋ ହରୋ ହରିଃ, ସର୍ବ ବ୍ୟାଧି ହରୋ ହରିଃ, ପୂର୍ଣ୍ଣଗ୍ନେ ପଟ୍ଟମନ୍ତ୍ରସ୍ୟ ମହାଋଷି ଗାୟତ୍ରୀ ଛନ୍ଦ ବିଷ୍ଣୁ ମହେଶ୍ୱରୀ ଦେବତା ପୁରାଣୀ ଯୋଗା। ଆଉ ଇନେ ବ୍ରାହ୍ମଣ ଆସ୍ଲେନ, ରୀତିନୀତି ହିସାବରେ ପୂଜାପାଠ୍ ଷ୍ଟାର୍ଟ ହେଇଗଲା, ଯେନ୍ଟା କି ଫାର୍ଷ୍ଟ ହେବା ପିନ୍ଧେନ୍, ତାର୍ ପରେ ରିଙ୍ଗ ସେରିମୋନି ହେବା। ଆଉ ଆଗର୍ ପରମ୍ପରାକେ ଆଉ କେନ ଛାଡ଼ି ହେବା କେଁ? ଏଖେନ୍ ସିନା ସବୁ ମାନେ ଛୁଆମାନଙ୍କର୍ ଇଚ୍ଛା ଲାଗି ରିଙ୍ଗ ସେରିମୋନି ଯେନ୍ଟା କରାହଉଛେ, ନିଲେ ଆମର୍ ମାନଙ୍କର୍ ବେଲେ ସେ ସବୁ ନି ଥିଲା। ପିନ୍ଧେନ୍, ଘର୍ ଦେଖା, ନଡ଼ିଆ ଫୁଟା, ଚୁରା ଚିପଟିରେ ସରି ଯାଉଥିଲା କହୁଁ ତ। ଏଖେନ୍ ଛୁଆମାନଙ୍କର୍ ଫେସନ୍ ବି କହିପାର୍ମା ଆଉ ଛୁଆମାନଙ୍କର୍ ଇଚ୍ଛା କହିପାର୍ମା। ଛୁଆମାନଙ୍କର୍ ଖୁସି ଥିକେ ହିଁ ସମସ୍ତଙ୍କର୍ ଖୁସି ଏ। ଆଉ ଇଟା ଏଖେନ୍ ଭୁଆସେନ୍ ଆସ୍ଲେନ, ଇନୁ ଷ୍ଟାର୍ଟ ହେଇଯିବା ଏଖେନ୍ ପିନ୍ଧେନ୍ କାର୍ଯ୍ୟକ୍ରମ, ତାର୍ ପରେ ହେବା ରିଙ୍ଗ ସେରିମୋନି। ସାଙ୍ଗମାନେ, ମୁଇଁ କିନି ୟୁଟ୍ୟୁବ୍ରେ ଭିଡ଼ିଓ ବହୁତ ଦିନ୍ ହେଲାନ ସେୟାର ନି କରବାର୍, ସେଥିର୍ଲାଗି କିନି ମୋର୍ ସବସ୍କ୍ରାଇବର୍ ସାଙ୍ଗମାନେ, ଆଜ୍ଞାମାନେ, ଭାଇ ବହେନ୍ମାନେ ସମସ୍ତେ ମତେ ଯେ ଯେନେ ଭେଟ୍ଲେ ବି କହୁଛନ୍ କାଁଜେ ୟୁଟ୍ୟୁବ୍ରେ ଭିଡ଼ିଓ ନି ଛାଡ଼ବାର୍ କହିକିନା। ଆଉ ଗୁଟେ ମୋର୍ ସବସ୍କ୍ରାଇବର୍ ଆଜ୍ଞା ଜଣେ ଘରକେ ପଲେଇ ବି ଆସିଥିଲେ କି ତମର୍ ଦେହ ପାଏନ୍ କେନ୍ତା ଅଛେ, ହେଥିଲାଗି ବୋଧେ ଭିଡ଼ିଓ ନି ଛାଡ଼ବାର୍ କହିକିନା। କିନ୍ତୁ ଟାଇମ୍ ହିଁ ନି ହେବାର୍ କହୁଁ, ଆଉ ମୋର୍ ଦେହେ ତ ଘାଏ ଘାଏ ମତେ ସାଥ୍ ନି ଦିଏ, ସେଥିଲାଗି ବୋଲିକିରି କିନି ମୁଇଁ ଭିଡ଼ିଓ ମାନେ ବି ସେୟାର କରି ନି ପାରବାର୍। ଭିଡ଼ିଓ ତ ବନେଇ ଦେସି, କିନ୍ତୁ ସେଟା ଲେଟ୍ ହେଇଯିସି ବେଲେ ଆଉ ଇଚ୍ଛା ନି ଲାଗେ ସେୟାର କରବାର୍ ଲାଗି। ଇ ଭିଡ଼ିଓଟା ବି ଖୁବ୍ ଲେଟ୍ ହେଇଗଲାନ। ବାକି ଯେହେତୁ ଭିଡ଼ିଓଟା ବନେଇଛେଁ, ଆଉ ଇ ଭିଡ଼ିଓଟା ମୋର୍ ୟୁଟ୍ୟୁବ୍ରେ ସବୁଦିନ୍ ଲାଗି ରହିଯିବା କହିକିନା ମୁଇଁ ଭିଡ଼ିଓଟା ସେୟାର କରୁଛେଁ। ଆଉ ଆପଣମାନଙ୍କର୍ ଏତ୍କି ସାରା ଭଲ୍ ପାଇବାର୍ ମିଲୁଛେ, ସେଟା ହିଁ ମୋର୍ ଲାଗି ଗୁଟେ ବହୁତ ବଡ଼୍ ଗିଫ୍ଟ ଆଏ କହୁଁ। ଆଉ ଚେଷ୍ଟା କର୍ମା ଭିଡ଼ିଓ ମାନେ ସେୟାର କରବାର୍ ଲାଗି। ଆଉ ଦୁଇ ତିନିଟା ବିହାଘରର୍ ବି ଭିଡ଼ିଓ ଗୁରା ଅଛେ ମୋର୍ ପାଖେ, ଯେନ୍ଟା କି ମୋର୍ ୟୁଟ୍ୟୁବ୍ରେ ସବୁଦିନ୍ ଲାଗି ରହେବା କହିକିନା ମୁଇଁ ସେ ଭିଡ଼ିଓକେ ବି ଏଡ଼ିଟିଂ କରିକିନା ସେୟାର କରବି। ଆଉ ଏଖେନ୍ କିନି ମୁଇଁ ମାନେ ଟୋଟାଲ୍ ସୋସିଆଲ୍ ମିଡ଼ିଆ ନି ଛାଡ଼ି ମୁଇଁ, ଏଖେନ୍ ମୁଇଁ ଫେସବୁକ୍ ଆଉ ଇନଷ୍ଟାଗ୍ରାମରେ ସବୁବେଲେ ସର୍ଟ ଭିଡ଼ିଓ ମାନେ, ରିଲ୍ସ ମାନେ ସେୟାର କରୁଛେଁ, ଯେନ୍ଟା କି ମୋର୍ ବବିତା ପରୁଆ ନାଁରେ ଅଛେ। ଆଉ ଯଦି ଆପଣମାନେ ଚାହେଁବେ ବେଲେ ଫେସବୁକ୍ ଆଉ ଇନଷ୍ଟାଗ୍ରାମରେ ଫଲୋ କରିପାରବେ ମତେ। ଆଉ ମୋର୍ ଡେଲି କାଣା କରୁଛେଁ କି କାହିଁ ଯାଉଛେଁ କାଣା, ଜଷ୍ଟ ଟିକେ ଟିକେ ସର୍ଟ ଭିଡ଼ିଓ କି ରିଲ୍ସ ମାନେ ଦେଖିକିନା ଆପଣମାନେ ଜାନିପାରବେ। ଆଉ ୟୁଟ୍ୟୁବ୍ ଭିଡ଼ିଓ ଆଏବା, ପୁରା ନି ଛାଡ଼ି ୟୁଟ୍ୟୁବ୍କେ, ବାକି ଦେଖମା ଟାଇମ୍ ହେଲେ ଯାଇକିନା କରିହେବା କହୁନ୍। ଏନ୍ତା ତ ଚାଲିଛେ ଆଉ ଚାଲିଥିବା କହୁନ୍। ସେନୁ ଇଟା ସରିଗଲା। ଆଉ ଏଖେନ୍ ଚାଲଲା ସମଧି ଭେଟ୍। ସବୁନୁ ୟୁନିକ୍ ହେଇଛେ କାଣା, ଆପଣମାନେ ଆଗକେ ଦେଖବେ, ଯେନ୍ଟା କି ହଉଛେ ସମଧେନ୍ ଭେଟ୍। ଆମେ ଇନେ ସମଧି ଭେଟ୍ ସରଲା ବେଲେ ସମଧେନ୍ ମାନକେ ବି ଭେଟ୍ କରିଦେଲୁ। ବହୁତ ଖୁସି ଲାଗଲା, ବହୁତ ମଜା ଲାଗଲା ରିଙ୍ଗ ସେରିମୋନି ଘର୍ ଆସିକିନା। ବିହାଘର୍ ବି ବହୁତ ଜଲ୍ଦି ହେବା। ଆଉ ବିହାଘର୍ ହେଲେ ବି ମୁଇଁ ସବୁ ଭିଡ଼ିଓ ବନେଇକିନା ଆପଣମାନଙ୍କର୍ ସାଙ୍ଗେ ସେୟାର କରବି ବହୁତ ଜଲ୍ଦି। ମାନେ ଡେଟ୍ଟା ଫିକ୍ସ ନିହା ହୁଏନ, ହେଲେ ମୁଇଁ ଆପଣମାନଙ୍କର୍ ସାଙ୍ଗେ ସିଓର ସେୟାର କରବି। ଆଉ ଦେଖୁନ୍, ଇଟା ସମଧି ଭେଟ୍ ସରଲା ପରେ ସମଧେନ୍ ଭେଟ୍ ବି ହେଇଗଲେ, ବଢ଼ିଆ ଲାଗଲା। ସବୁ ଜିନିଷ୍ ଏଖେନ୍ ନୂଆ ନୂଆ ୟୁନିକ୍ ହେବାର୍ କଥା, ଆଏ କି ନି ସାଙ୍ଗମାନେ? ଆଉ ଆପଣମାନକେ ମୋର୍ ଭିଡ଼ିଓ ମାନେ କେନ୍ତା ଲାଗ୍ବା ଯେ ପ୍ଲିଜ୍ କମେଣ୍ଟ କରିକିନା କହେବେ। ବହୁତ ଦିନ ବାଦ୍ ଯାଉଛେ, ମାନେ ଭ୍ୟୁ କମ୍ ଆସ୍ବା ବାଗିର୍ ମତେ ଲାଗୁଛେ, କିନ୍ତୁ ଦେଖାଯାଉ, ଯେନ୍ଟା ହେବା ଦେଖାଯିବା। ଭିଡ଼ିଓଟା ଅଛେ ବେଲେ ତ ଯେନ୍ତା ହେଲେ ବି ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ଆଉ ଇନେ ବାବୁ ଆଉ ତାର୍ ବାପାର ଟୋଟାଲି ଭିଡ଼ିଓ ନି ଆସି, କାଁଜେ କି ଛୁଆର୍ ଦେହ ଖରାପ୍ ହେଇଗଲା ବେଲେ କିନି ସେ ଛୁଆ ଆମର୍ ଗାଡ଼ି ଥି ନ ରହିଗଲା। ନାସ୍ତା ଖାଇ ସାରଲା ତାର୍ ପରେ ଯାଇକିରି ତାର୍ ବାପା ତାର୍ ଲାଗି ମେଡିସିନ୍ ଗୁଟେ ଆନିକିନା ତାକେ ଦେଇକିରି ସେ ଗାଡ଼ି ଥିନ ଶୁଇଲା। ଘରୁ ଦେହ ନସିଥି ତାହେଲେ କିନି ନି ଯାଇଥିତେ ଦୁଇ ବାପ୍ ପୁଅ, ମୁଇଁ ଏକଲା ଯାଇଥିତି। ସେଥିଲାଗି ତାର୍ ବାପା ଆଉ ଛୁଆର ଟୋଟାଲି ଭିଡ଼ିଓ ହିଁ ଇନେ ନିନ କି ଫଟୋ ଗୁଟେ ବି ନି ଉଠେଇ। ଆଉ ଫାଇନାଲି ଏଖେନ୍ ଟାଇମ୍ ପଲେଇ ଆସ୍ଲା ମୁଦି ପିନ୍ଧାବାର୍, ଯେନ୍ଟା କି ଏଖେନ୍ ମୁଦି ପିନ୍ଧା ପୁନ୍ଧି ହଉଛନ୍। ସେଟା ସରଲା ପରେ ଖାନା ପିନା ଷ୍ଟାର୍ଟ ହେଇଯିବା। ବାକି ଖାନା ପିନାର କିଛି ଭିଡ଼ିଓ ମୁଇଁ ନି ବନେଇ। ଖାନା ପିନା ବି ବହୁତ ବଢ଼ିଆ ହେଇଥିଲା। ଆଉ ବାବୁର୍ ଦେହ ଖରାପ୍ ହେଇଗଲା କିନି, ସେଥିର୍ଲାଗି ବୋଲି ସେ ଛୁଆ ନି ଖାଇଲା ବେଲେ ଆଉ ଭଲ୍ ନି ଲାଗ୍ଲା କିଛି। ଆଉ ମୁଇଁ କିନି ଏଖେନ୍ ୟୁଟ୍ୟୁବ୍ରେ ଭିଡ଼ିଓ ନି ଛାଡ଼ବାର୍। ଆଉ ମୋର୍ କିନି କଣ୍ଟିନ୍ୟୁ ଏଖେନ୍ ଭିଡ଼ିଓ ଛଡ଼ା ହଉଛେ ଫେସବୁକ୍ ଆଉ ଇନଷ୍ଟାଗ୍ରାମରେ, ଯେନ୍ଟା କି ଆପଣମାନେ ଫଲୋ କରିଦେବେ, ବବିତା ପରୁଆ ନାଁରେ ଅଛେ। ଆଉ ଇଟା ଦେଖୁନ୍, ଘରକେ ପଲେଇ ଆସ୍ଲୁଁ। ଘରକେ ପଲେଇ ଆସ୍ଲା ପରେ ଇଟା ବସିଗଲୁଁ। ଆଉ ନାନୀ, ମାଇଁ, ବହୁ, ମାମୁଁ ସବୁ ଇନେ ଜମା ହେଇଗଲୁଁ। ଆଉ ଇଟା ଯେ ଯେନ୍ତା କେନ୍ ଘର୍ ଯିବାର୍ ଲାଗି ରେଡ଼ି ହଉଛୁଁ। ଆଉ ଯେନ୍ଟା ଆମର୍ ସମଧି ଘରୁ ଆସିଥିଲା ମିଠା ପିଠା, ସେଟା ଆନିକିନା ଇଟା ଗାଡ଼ିରୁ ଘରେ ରଖା ହଉଛେ। ତାର୍ ପରେ ନାନୀ ଫେର୍ ସମସ୍ତଙ୍କର୍ ଲାଗି ପ୍ୟାକିଂ କରିକିନା ଦେବେ, ସେଥିର୍ ଲାଗି ଫିର୍ ଇଟା ଆମେ କଥାବାର୍ତ୍ତା ଆମର୍ ଚାଲିଛେ କହୁନ୍। ଆଉ ପିଠା ମିଠା ସବୁ ଆସିଯାଇଛେ ଇଟା ଆମର୍ ସମଧି ଘରନୁ, ଯେନ୍ଟା କି ଇଟା ଜୁଗରା ଜୁଗରି ଚାଲ୍ଲାନ, ଯେନ୍ଟା କି ଆମର୍ ଘରମାନକର୍ ରୀତିନୀତି ଏ। ଆଉ ଆଜିର୍ ଭିଡ଼ିଓଟା ଆପଣମାନକେ କେନ୍ତା ଲାଗଲା? ଭଲ୍ ଲାଗଲେ ସିଓର ଲାଇକ୍ଟେ କରବେ, ଆଉ ବେଶୀ ଭଲ୍ ଲାଗଲେ କମେଣ୍ଟ ଗୁଟେ କରିଦେବେ। ଫିର୍ ଦେଖା ହେମା ବହୁତ ଜଲ୍ଦି ନେକ୍ସଟ ଭିଡ଼ିଓରେ।